Hello friends, welcome to our Koilta cooking ଚ୍ୟାନେଲ୍କେ। ଆଜି ଆମେ ଆଉ ଗୁଟେ ନୂଆ ରେସିପି ନେଇକିରି ଆସିଛୁଁ। ଆଉ ଆଜି ବନାମା କଦେଲର ମାଲପୁଆ। ଦେଖୁନ୍, ମୁଇଁ ମାଲପୁଆ ବନାବାର୍ ଲାଗି ମଇଦାକେ 3-4 ଘଣ୍ଟା ଆଗରୁ ବତୁରେଇକି ରଖିଦେଇଥିଲି। ଆଉ ସେଟା ଏନ୍ତା ହେଇଛେ। ଆଉ ତାପରେ ଗ୍ରାଇଣ୍ଡରରେ କଦେଲକେ କିନି ଏନ୍ତା ସାନ୍ ସାନ୍ ପିସ୍ରେ କାଟିଦେମା। ସାନ୍ ସାନ୍ କଦେଲ୍ ହେଇଥିଲେ ଯୁଡ଼େ ତିନିଟା ନେମା, ଆଉ ବଡ଼୍ ବଡ଼୍ ଯଦି କଦେଲ୍ ହେଇଥିବା ହେଲେ ଯୁଡ଼େ ନେମା। ଦେଖୁନ୍, ମୁଇଁ ଏନ୍ତା କାଟି ଦଉଛେଁ ଛୋଟ୍ ଛୋଟ୍ ପିସ୍ରେ। ଆଉ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେଲେ କିନି ତାର୍ ମିକ୍ସଟା, ଯେନ୍ ମିକ୍ସ ହେବା, ସେଟା ସେଥି ଦେଲେ ଭଲ୍ ହେବା ସେଟା। ଦେଖୁନ୍, ତିନିଟା ହିଁ ସାନ୍ ସାନ୍ଟା ନେଇଛେଁ, ଆଉ ସେଥିରେ ଚିନି ଦେଇଦେମା। ଚିନି ଦେଇ ଦେଇଛେଁ ମୁଇଁ ଏଥି। କେଲା ଆଉ ଚିନିକେ କିନି, କଦେଲ୍ ଆଉ ଚିନିକେ ସେଟା ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିକରି ଆନି ଆଇଲି, ଆଉ ସେଟାକେ ଦେଖୁନ୍ ସେଥି ମିଶେଇଦେମା। ମିଶେଇଦେଲି ସେଟାକେ। ଆଉ ସେଟା ମିଶାଲା ପରେ ଏନ୍ତା ହେଇଛେ। ସେଥି କିଛି ଅଟା ଦେଇ ଦଉଛେଁ, ଅଟା କିଛି ଦେଇ ଦଉଛେଁ। ଆଉ ତାପରେ କିଛି ସୁଜି ଦେଇଦେମି ତାର୍ ଉପରେ। ସୁଜିଟା କିନି ଖାଲି କ୍ରିସ୍ପି ଲାଗି, ଟିକେ କ୍ରଞ୍ଚିନେସ୍ ଲାଗି ଟିକେ କମ୍ ସୁଜି ଦରକାର। ଆଉ ସୁଜି ବି ଦେଇଦେଲି ସେଥି। ଆଉ ତାପରେ ନଡ଼ିଆ ମୁଇଁ କୁରି କରି ରଖିଥିଲି ସେଟା, ତ ନଡ଼ିଆକେ ସେଥି ଦେଇ ଦଉଛେଁ। ନଡ଼ିଆଟା ତ ମୁଇଁ କୁରି ଆଗରୁ ରଖିଥିଲି ରେଡ଼ି କରି କରି, ତ ନଡ଼ିଆ ଦେଲେ ଟେଷ୍ଟ ଭଲ୍ ଆଏସି, ତ ନଡ଼ିଆ ଦେଇ ଦଉଛେଁ। ତାପରେ ଦେଖୁନ୍, ପାନ୍ ମହୁରି ଦେଇ ଦଉଛେଁ, ପାନ୍ ମହୁରି ଦେଇଦେଲି। ପାନ୍ ମହୁରି ଦେଲା ପରେ କିନି ଇଟା ସେ ଇଲାଇଚିକେ ମୁଇଁ କିନି କୁଟି କରି ରଖିଥିଲି, ଇଲାଇଚି ଦେଇ ଦଉଛେଁ। ଟିକେ ଅଧା ରଖିଦେଇଛେଁ ଚାଷନୀଥି ଦେବାର୍ ଲାଗି, ଆଉ ଅଧା ହେଥି ମିଶେଇକି ଦେଇ ଦଉଛେଁ। ଦେଖୁନ୍, ଇଲାଇଚି ବି ଦେଇଦେଲି। ଆଉ ସେଟାକେ କିନି ହାତେ ମିକ୍ସ କର୍ମା, ହାତେ ମିକ୍ସ କଲେ କିନି ବଢ଼ିଆ ହେସି। ମଝି ମଝିରେ କିନି ସେଥି ପାଏନ୍ ଟିକେ ଟିକେ ମିଶଉଥିବେ। ଗୁରସ୍ ଦେଲେ ବି ଇଟା ବଢ଼ିଆ ହେସି, ବାକି ମୋର୍ ପାଖେ ଗୁରସ୍ ଆଭେଲେବୁଲ୍ ନି ଥାଇ, ତ ମୁଇଁ ପାଏନ୍ ଦେଇକରି କରିଛେଁ। ଦେଖୁନ୍, ପାଏନ୍ ଦେଇକରି ମିଶେଇ ଦେଲା ପରେ ଇଟା ଏନ୍ତା ହେଇଗଲା। ତାପରେ ମୁଇଁ ଇଟା କଢ଼େଇକେ ବସେଇଦେଲି। ଏଟା ଚାଷନୀ ବନାବାର୍ ଲାଗି କଢ଼େଇ ବସେଇଛେଁ। ତାପରେ ଏଟା ପାଏନ୍ ଦେଇ ଦଉଛେଁ। ଦେଖୁନ୍, ଯେତେ ଚାଷନୀ ବନାବେ, ହେ ହିସାବେ ପାଏନ୍ ନେବେ। ତ ମୁଇଁ ଇଟା ପାଏନ୍ ଦେଇ ଦେଇଛେଁ। ଚାଷନୀ ବନାଲେ ଟିକେ ହାଇ ଆଞ୍ଚରେ ଚାଷନୀ ବନାମା, ହାଇ ଆଞ୍ଚ ଦେମା, ଗ୍ୟାସଟା ହାଇ ଆଞ୍ଚରେ ଜାଲମା ଆଉ ଚାଷନୀ ବନାମା। ତାପରେ ଏଥି ଚିନି ଦେଇଦେମା। ପାଏନ୍ ଦେଇ ସାରଲା ପରେ କିନି ଏଥି ଚିନି ଦେଇଦେମା। ଦେଖୁନ୍, ମୁଇଁ ଚିନି ଦେଇଦେଲି ଏଥି। ଚାଷନୀରେ ଟିକେ ବେଶୀ ଚିନି ଲାଗ୍ସି, ତ ଚିନି ଦେଇଦେଲି। ଆଉ ଏଟାକେ ଘାଟମା ଏଟାକେ, ଚିନିଟା ମେଲ୍ଟ ହେବାର୍ ତକ୍, ଚାଷନୀ ରେଡ଼ି ହେବାର୍ ତକ୍। ଦେଖୁନ୍, ଟିକେ ଏନ୍ତା ଘାଟମା, ଚିନିକେ ମେଲ୍ଟ ହେବାର୍ ତକ୍ ଟାକମା। ତାପରେ ଏଥି ମୁଇଁ ସେ ଅଧା ରଖିଥିଲି କୁଟି କରି ନା, ସେ ଇଲାଇଚିକେ ସେ ଅଧା ରଖିଥିଲି, ଏଇଟା ଏଥି ଦେଇ ଦଉଛେଁ। ଏଥି ସ୍ମେଲ୍ ବହୁତ ଭଲ୍ ଆଏସି, ତ ଇଲାଇଚିକେ ଦେଇଦେଲି। ଟିକେ ଫୁଟବା ଏଇଟା, ଚିନି ମାନେ ସବୁ ମେଲ୍ଟ ହେବା, ତ ଟିକେ ଏନ୍ତା ଘାଣ୍ଟୁଥିମା ଏଟାକେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲେ ସବସ୍କ୍ରାଇବ୍ ନିଶ୍ଚୟ କରବେ, ଲାଇକ୍ କରବେ, ସେୟାର କରବେ। ଦେଖୁନ୍, ଏନ୍ତା ଘାଣ୍ଟି ଦେଲି ହେଁ। ଟିକେ ଫୁଟବା। ଚାଷନୀ ରେଡ଼ି ହେବାର୍କେ ଟିକେ ଟାଇମ୍ ଲାଗ୍ସି। ମଝି ମଝିରେ ହେନ୍ତା ଚଲୋ, ମଝି ମଝିରେ ହେନ୍ତା ଘାଣ୍ଟୁଥିମା ହେଁ, ନାହେଲେ ବସିଯିବା ନାଇଁ ହେଲେ। ଘାଣ୍ଟୁଥିମା। ଦେଖୁନ୍, ମୁଇଁ ଏନ୍ତା ଘାଣ୍ଟି ଦେଇଛେଁ, ଏଛେନ୍ ଦେଖୁନ୍ ଫୁଟିଗଲାନ। ତାପରେ କିନି ଏଥି ଟିକେ ମୁଇଁ ୟେଲୋ କଲର୍ ପକେଇ ଦେଇଛେଁ। ଦେଖୁନ୍, ୟେଲୋ କଲର୍ ପକେଇ ଦେଇଛେଁ। ତାପରେ ଇଟା ୟେଲୋ କଲର୍ ପକାଲା ପରେ ଯାଇକିନି ଦେଖି ଦେଖମା ହେଲାନ କି ନି ଯେ କିନି, ଛିଁ ଦେଖମା। ଯଦି ଇଟା ଲଟ୍ ଲଟ୍ କଲା ବେଲେ, ଚପ୍ ଚପ୍ କଲା, ଲଟ୍ ଲଟ୍ କଲା ବେଲେ ଜାନମା ଯେ ଇଟା ହେଲାନ ବୋଲି। ଆଉ ଇଟା ହେଲାନ। ତ ମୁଇଁ ଇଟା ଗ୍ୟାସ୍କେ ବନ୍ଦ କରିଦେଲି ଆଉ ଇଟା ଓହ୍ଲେଇକି ରଖିଦଉଛେଁ। ତାପରେ ଦେଖୁନ୍, ସେ ଛାନବାର୍ ଲାଗି କିନି, ମାଲପୁଆକେ ଛାନବାର୍ ଲାଗି ଗୁଟେ କଢ଼େଇ ଦନେ ଫ୍ଲାଟ୍ ଜିନିଷଟେ ନେମା, ଯେନ୍ତା କି ଇଟା ନେଇଛେଁ ମୁଇଁ। ଏଥି କିନି ତେଲ୍ ଦେଇଦେମା। କଢ଼େଇରେ ଦେଲେ ସବୁ, କଢ଼େଇଟା ଗାଢ଼ ଥିସି ନା, ବେଲେ ଇଟା ଭଲ୍ସେ ନାଇଁ ହୁଏ ମାଲପୁଆଟା। ଜିଲବି ଯେନ୍ତା ଛାନସନ୍, ମାଲପୁଆ ହେନ୍ତା ଫ୍ଲାଟ୍ରେ ନେଲେ ଠିକ୍ ହେସି ଛାନଲେ। ଦେଖୁନ୍, ଏଥି ନେଇଛେଁ, ପହିଲା ଟିକେ ପକେଇ ଦେଖୁଛେଁ। ତ ଧୀରେ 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 ଉପରକେ ଉଠଲେ କିନି ଇଟା ହେଲାନ ବୋଲି ଜାନମା। ହେଥିର୍ଲାଗି ପହିଲା ଇଟା ହେଲାନ କି ନି ବୋଲି ନେଇଛେଁ। ବେଶୀ ଗରମ୍ ହେଇଗଲେ, ଜଲ୍ଦି ଉଠିଗଲେ ପୁଡ଼ି ଯାଏସି, ଭଲ୍ ନାଇଁ ହୁଏ। ତ ଇଟା ରେଡ଼ି ହେଇଗଲାନ। ତ ଦେଖୁନ୍, ଏଛିନି ମୁଇଁ ଦେଇଦେଲି ଏଥି। ମୁଇଁ ବଡ଼୍ ବଡ଼୍ଟା କରୁଛେଁ, ହେଁ, ମାନେ ଦେଇଦେଲି ଦେଖୁନ୍। ଆଉ ଆଁଚ୍କେ କିନି କମ୍ କରିଦେଲି, କାଏଁ ବେଲେ କମ୍ ଆଁଚ୍ ଥି ହେଲେ କିନି ସିଝି ପାରବା ଜିନିଷଟା, ଆଉ ଭଲ୍ ହେବା। ଲାଲ୍ ହେଇଯିବା ଆଉ ନି ସିଝିଲେ, ଭିତରଟା କଞ୍ଚା ରହିଗଲେ କାଏଁ ଭଲ୍ ଲାଗ୍ବା ନି କେଁ? ବେଲେ ହେଥିର୍ ଲାଗି କମ୍ ଆଁଚ୍ ଦେଲେ ଉପରଟା ହେନ୍ତା କଲେ କିନି ଉପରଟା ବି କଞ୍ଚା ନି ରହେ, ତେଲ୍କେ ତାର୍ ଉପରେ ଏନ୍ତା ଦଉଦେଲେ। ଦେଖୁନ୍, ଧୀରେ ଧୀରେ ଏନ୍ତା କରବେ। ଆଉ ଟିକେ ଉଲ୍ଟାଲା ବେଲେ କିନି ଟିକେ ଡର୍ ଲାଗ୍ସି, ତେଲ୍ ତଲେ ଛିଟକି ଯିବା ବୋଲି। ଧୀରେ ଧୀରେ କରି କରବେ, ମତେ ତ ଡର୍ ଲାଗ୍ସି। ଦେଖୁନ୍, ଦେଖୁନ୍, କେତେ ସୁନ୍ଦର୍ ବ୍ରାଉନ୍ କଲର୍ ହେଇଛେ ଯେ। ହେନ୍ତା ପଛାଟା ବି ବ୍ରାଉନ୍ କଲର୍ ହେଇଯିବା। ଦୁହି ସାଇଡ଼୍ ବ୍ରାଉନ୍ କଲର୍ ହେଇଗଲେ କିନି, ଭିତରଟା କମ୍ ଆଞ୍ଚରେ କଲେ ବ୍ରାଉନ୍ କଲର୍ ହେଲେ ସିଝି କରି ହେସି। ବେଶୀ ଆଞ୍ଚ ଦେଇଦେଲେ କିନି କଲର୍ ହେଇଯାଏସି, ବାକି ଭିତରଟା ସିଝି ନି ପାରେ। ଦେଖୁନ୍, କେନ୍ତା କେତେ ସୁନ୍ଦର୍ ଦିଶୁଛେ ଯେ। ତ ଆପଣମାନେ ନିଶ୍ଚୟ କମେଣ୍ଟ କରବେ, ଏଇଟା ବନାବେ ମାଲପୁଆ, କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଦେଖୁନ୍, ଏନ୍ତା ଫେରି ଉଲ୍ଟେଇ ଦେମି ଆର ସାଇଡ଼୍କେ, ସେଟା କେତେ କେନ୍ତା ହେଲାନ ଯେ ଦେଖବାର୍ ଲାଗି। ଉଲ୍ଟେଇ ଦେମା। ବଢ଼ିଆ ହେଇଛେ। ଦେଖୁନ୍, ଆଉ ଥରେ ଉଲ୍ଟେଇ ଦେଲି ମୁଇଁ। ଏନ୍ତା କରିକରି ଡିପ୍ ବ୍ରାଉନ୍ ତକ୍, ଡିପ୍ ବ୍ରାଉନ୍ କରିଦେମା, କଲର୍ ବି ଭଲ୍ ଆଏବା ଆଉ ଭଲ୍ସେ ସିଝି ବି ଯିବା। ଦେଖୁନ୍, ଏଛେନି କିନି ଚାସ୍ନିରେ ପକେଇଦେମା। ତେଲ୍କେ କିନି ଇଟା ପୁରା ଅଲଗେଇ ଦେବାର୍ କଥା, ବାକି ମୁଇଁ ଏଥି ନି ଅଲଗେଇନ, ପକେଇଦେଲି। ବାକି କିନି ଚାସ୍ନିଟା ପୁରା ଗରମ୍ ଥିବାର୍ କଥା। ଦେଖୁନ୍, ଇଟା ଆଉ ଗୁଟେ ଫିର୍ ଦେଇ ଦେଇଛେଁ, ଏଟା ହଉଛେ। ଦେଖୁନ୍, ଇଟା ଚାସ୍ନିରେ ପକେଇଥିଲି, କେନ୍ତା ହେଇଛେ ଯେ। ଚାସ୍ନି କିନି ଗରମ୍ ଥିବାର୍ କଥା। ଯେତେବେଲେ ଚାସ୍ନି ଥଣ୍ଡା ହେଇଯିବା କିନି, ଆପଣମାନେ ଟିକେ ପାଏନ୍ ଗରମ୍ କରବେ, ଟିକେ ବାଗି 2 ଚାମଚ କେତେ, ଆଉ ଚାସ୍ନିରେ ପକେଇଦେବେ, ହେଁ, ବେଲେ ସେଟା ଗରମ୍ ହେଇଯିବା। ବେଲେ ଗରମ୍ ହେଲେ କିନି ଚାସ୍ନିଟା ଭିତରକେ ସୋକ୍ କରି ପାରସି। ଦେଖୁନ୍, ଆଉ ଗୁଟେ ଫିର୍ ଏଟା ଏନ୍ତା କରିଦଉଛେଁ। ଆଉ ଥଣ୍ଡା ହେଇଗଲେ ଚାସ୍ନି କିନି ଭିତରକେ ସୋକ୍ କରି ନାଇଁ ପାରେ। ଦେଖୁନ୍, ଏଟା ଆଉ ଗୁଟେ ଫିର୍ ଏନ୍ତା ବନେଇ ଦଉଛେଁ। ସେଟା ସେ ଚାସ୍ନି ଥି ଅଛେ ନ, ନୁହେଁ ବାହାର୍ କରେ, ସେଟା ଥିବା ନ। ଟିକେ ରଖ୍ଲେ ବେଶୀ ଟାଇମ୍ ସେଟା ଚାସ୍ନିଟା ଭିତରକେ ସୋକ୍ କରି ପାରବା। ଦେଖୁନ୍, ମୁଇଁ ଏଟା ଆଉ ଗୁଟେ ଛାନି ଦଉଛେଁ। ଭିତରଟା କଞ୍ଚା ରହିଯାଇସି ନା, ବେଲେ ହେଥିର୍ ଲାଗି କମ୍ ଆଞ୍ଚରେ ଧୀରେ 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 କରି କରୁଛେଁ। ତ ଇଟା ଏନ୍ତା କରି କରିଦେମା। ସେ ଚାସନିରେ ଦେଇଥିଲି ଇଟାକେ ଦେଖୁନ୍, ଏଛେନ୍ ହେଇଗଲାନ ରେଡି। କେତେ ସୁନ୍ଦର ହେଇଛେ ଯେ ପୁରା ଚାସନି ପୁରା ଭିତରକେ ସୋକ୍ କରିଛେ। ହେନ୍ତା ଇଟାକେ ବି ଦେଇଦେମି ଚାସନିରେ। ଦେଖୁନ୍, ଇଟା ବି ହେଇଗଲାନ, ଇଟାକେ ବି ଚାସନିରେ ଦେଇଦେମି। ଦେଖୁନ୍, ଏଥି ବି ଚାସନି ଦେଇଦେମି। ଇଟା ବି ଏନ୍ତା ରଖିଦେମା। ହେନ୍ତା ମୁଇଁ ସବୁକେ ଛାନିକରି ଦେଇଦେମି ହେଁ। ଦେଖୁନ୍, ଏନ୍ତା ରେଡି ହେଇଯିବା। ସବୁ ଛାନିକରି ଏନ୍ତା କରିଦେଇଛେଁ ରେଡି। ଆଉ ଏଥିର୍ ସାଙ୍ଗେ କିନି ସଜାବାର୍ ଲାଗି ମୁଇଁ ପିସ୍ତା ବାଦାମ ନେଇଛେଁ। ଦେଖୁନ୍, ପିସ୍ତା ବାଦାମ ସଜେଇ ଦଉଛେଁ। ଇଟା ନି ସଜାଲେ ବି କିଛି ନାଇଁ ହୁଏ, ବାକି ସୁନ୍ଦର ଦିସ୍ବା ବୋଲି ମୁଇଁ ସଜେଇ ଦଉଛେଁ। ଦେଖୁନ୍, ଏତ୍କିଟେ ମୁଇଁ ବନେଇଦେଲି, କେତେ ସୁନ୍ଦର ଦିଶୁଛେ। ଆପଣମାନେ ବି ବନଉନ୍ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଆଉ ଭିଡିଓକେ ଯେନ୍ତା କରି ହେଲେ ବି ସବସ୍କ୍ରାଇବ୍ କରିଦେବେ। Thank you.